ରେଲ ଡବା ଭିତରେ ଏତେ ଭଲ୍ ରେଷ୍ଟୁରାଣ୍ଟ ଟେ ଦେଖମୁ ବୋଲିକରି ଆମେ ଭାବି ନାଇଁ ଥେଇ। ସକାଲୁ ସକାଲୁ ଆମେ ତିନ୍ ଜଣ ଟିଟଲାଗଡ଼ ଲାଗି ବାହାରି ଗଲୁ। ଛୋଟିଆ କାମ ଗୁଟେ ଥିଲା ସେନର୍ ଲାଗି। ଟିଟଲାଗଡ଼ ପୁଞ୍ଚିଲାକେ ଦେଖଲୁ ଯେ ଆମେ ଅଜବ ପ୍ରକାରର ରେଷ୍ଟୁରାଣ୍ଟ ଟେ। ପର୍ସନ କହିଲା ଯେ ଇ ରେଷ୍ଟୁରାଣ୍ଟ ରେ କାଣା ଗୁଟେ ଖାଇଲେ ତ ମଜା ଆସି ଯାଏତା। ମତେ ବି ଯେନ୍ ପ୍ରକାର ଭୋକ ଲାଗୁଥିଲା, ତ ନାଇଁ ଖାଇଲେ ମୁଇଁ ତ ରହି ନାଇଁ ପାରେ ବେଲେ ସିଧା ହଁ କରିଦେଲି। ରେଲ କୋଚ୍ ରେଷ୍ଟୁରାଣ୍ଟ ଡବା ଭିତରକେ ଯେନ୍ ପ୍ରକାର ଭିତରକେ ସମି ଗଲୁ ଯେ ଅଜବ ପ୍ରକାରର ଭ୍ୟୁ, ମତେ ତ ପୁରା ଖୁଶ ଲାଗିଗଲା। ଭିତରକେ ତ ଆମେ ଏଣ୍ଟ୍ରି କରିଦେଲୁ, ହେଲେ କାଣା ଖାଇମୁ କାଣା ନାଇଁ ବୋଲିକରି ଆମେ ଡିସାଇଡ ନାଇଁ କରିଥାଇ। ହେମୁ ଆର୍ ପର୍ସନ ମେନୁ କେ ଯେନ୍ ପ୍ରକାର ଉଲ୍ଟେ ପୁଲ୍ଟେ ଦେଖଲାର ପରେ ମୁଇଁ ଭାବଲି ବିରିୟାନୀ ଟେ ଖାଇଦଉଁ ବୋଇଲି। ବିରିୟାନୀ ତିନଟା ଅର୍ଡର ଦେଲା ପରେ ବହୁତ ଜଲଦି ବିରିୟାନୀ ବି ଆନିଦେଲେ। ମୁଇଁ ଭେଜ ବିରିୟାନୀ ଖାଇଲି ଆର୍ ସେ ଦୁଇ ଜଣ ଚିକେନ ବିରିୟାନୀ। ମତେ ନନ ଭେଜ ଭଲ୍ ନାଇଁ ଲାଗେ ବୋଲି ମୁଇଁ ଭେଜ ବିରିୟାନୀ ଖାଇଲି। ମତେ ତ ଯେନ୍ ପ୍ରକାର ଭୋକ ଲାଗୁଥିଲା ଯେ ବିରିୟାନୀ କେ ଦେଖିକରି ମୋର ଲାହା ମୁହଁ ଥିପି ଗଲା। ଇ ରେଷ୍ଟୁରାଣ୍ଟ ର ବିରିୟାନୀ ମତେ ଯେତେ ଭଲ୍ ଲାଗଲା ଯେ ନାଇଁ କହନ। ଆମେ ତିନ୍ ଜଣ କେବେ ନାଇଁ ଖାଇଲା ଲେଖେ ଅସୁର ଲେଖେ ସବୁ ବିରିୟାନୀ କେ ପୁରା ଖାଇଦେଲୁ। ସବୁ ଖାଇ ଖୁଆ ସାରିଲା ପରେ ପର୍ସନ କହିଲା ଜୁସ୍ ଗୁଟେ ଗୁଟେ ମଙ୍ଗୋ ବୋଇଲୁ। ଜୁସ୍ ବି ପିଇଲୁ ଯେ ଏତେ ମଜା ଲାଗଲା ଯେ ନାଇଁ କହନ। ଆଉ ସିଧା ସେନୁ ପଲେଇ ଆଇଲୁ। ଆସୁ ଆସୁ ଦେଖଲୁ ପେଟ୍ରୋଲ ବି କମ୍ ଥିଲା, ତ ପେଟ୍ରୋଲ ଟିକେ ବି ପକେଇ ଦେସୁ ବୋଇଲୁ। ପେଟ୍ରୋଲ ପକେଇ ପୁକା ସାରିଲା ପରେ ସେନୁ ସିଧା ଘର ପଲେଇ ଆଇଲୁ।